ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ପ୍ରଭା ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରିୟମ୍ ପ୍ରିୟାଂଶୁ ବ୍ଲଗ୍‌କେ। ଇଟା ଥିଲା ନିକେ ଶନିବାର ଦିନର୍ ସନ୍ଧ୍ୟାର୍ ଭିଡିଓ ଏ। ଇଟା 6 ବାଜିଥିଲାନ। ଆର୍ ମୁଇଁ ନିକେ ହେଟା ବୁତରେଇଥିଲି ଇଟଲି ଲାଗି ପିଠଉ, ବେଲେ ସେଟାକେ ବାଟି ଦଉଥିଲି। ଆର୍ ହେଆଡ଼େ ପାଏନ୍ ବସେଇଛେଁ ଭାତ୍ ରାନ୍ଧବାର୍ ଲାଗି। ଆର୍ ସେମି ତରକାରୀ ଫିର୍ ହେଟା କଲିନ। ଆରୁ ଇଟା ତାର୍ ପରେ ଆର ଦିନର୍ ସକାଲର୍ ଭିଡିଓ ଏ। ଦେଖୁନ୍, ହେଟା ଇଟଲି ଛାଞ୍ଚ ବସାଲିନ। ଆରୁ ହେଟା ଇଟଲି କରବାର୍ ଲାଗି ନିକେ ଇଟା ଫେରି ଚଟନି ହେଟା ମୋଖଲି, ତାର୍ ପରେ ଯେ ପାତଲଘଣ୍ଟାକେ ବାଟିଛେଁ। ଆରୁ ତେଲ୍, ସୁରଷୋ, ନୁନ୍, ମିର୍ଚା, ହଲ୍ଦି, ଇ ସବୁ ଜିନିଷ୍ ଦିଆ ହେଇଛେ। ଆର୍ ଗରମ ମସଲା ମାନେ ଟିକେ ଆର୍ ଜୟଗୁରୁ ମସଲା ଟିକେ ଦେଇଦେଲେ ବଢ଼ିଆଁ ଲାଗ୍ସି। ଏଟା ଦେଖୁନ୍, ଇଟଲି କରତେଲ୍ ଯାଉଛେଁ ଇଟା। ଆର୍ ଇଟଲି ତ ସବୁବେଲେ ମୁଇଁ କହେସିଁ ଆମର୍ ପ୍ରଜ୍ଞାଂଶୁର୍ ଜହ ପ୍ରିୟ ଏ, ତାର୍ ଲାଗି ବୋଲିକିରି 2 ଦିନେ 3 ଦିନେ ଏନ୍ତା କରସି। ସେ କହେତେଲ୍ ଗଲେ ଯା ଜାଣା ଖାଏମି ବେଲେ କରିଦେସି ଇଟଲିକେ। ବାକି ନିକେ ଦୁଇ ଥର୍ ତିନ୍ ଥର୍ ଖାଏବା, କେତେ ଘାଏକେ ନିକେ ପୁରା ସାତ୍‌ଟା ଆଠ୍‌ଟା ଖାଇଦେସି, ହେତ୍କି ଖାଏସି। ଆମର୍ ପ୍ରିୟମ୍ ପ୍ରିୟାଂଶୁ ପଛେ ନି ଖାନ୍, ଇଟଲିକେ ପସନ୍ଦ ନି କରନ୍। ତାକର୍‌ଟା ଚଉଲ୍ ବରା ଆରୁ ବିରି ପିଆଜି ଏନ୍ତାଟା ମାନେ ହେଲେ ପସନ୍ଦ କରିକିରି ଖାଏସନ୍। ଏଟା ବନେଇଦେମି ଆର୍ ତାର୍ ପରେ ନିକେ ଆଜ୍ ଗାଧି ନି ଯିବାର୍ ତେଲ୍, ଗାଧିକିରି ଆଇଥିସି ନ, ବାକି ଆଜ୍ ଇଟା ଲେଟ୍ ହେଇଗଲାନ। କରିଦେସି, ଥରେ ବସେଇଦେସି ଆରୁ ଫେରି ବନ୍ଦ କରିଦେମି ଆର୍ ଗାଧି ଯିମି ବୋଲଛେଁ, ଆଏଲେ ଫେର୍ କରମି ନ ବୋଲିକିରି ଇଟା ସବୁ ନିକେ ଥରେ ଦେଇ ଦଉଛେଁ ହେଟା। ଆରୁ ଏଭେ ଟିକେ ଉଠବାର୍ ଲାଗି ପୁରା ଲେଟ୍ ହେଇଯାଉଛେ ଶୀତ୍ ମାସେ ନିକେ, ଯେନ୍ତା କଲେ ଇଟା 6 ବାଜି ଯାଉଛେ ଉଠବାର୍‌ଟା ମୋର୍। ବଢ଼େ ପୁରୁ ନି ଉଠି ପାରବାର୍ ନ, ହେନ୍ତା କବାର୍ ଥିଲେ ଉଠ୍ସି ନ ଯେ, ଆଜ୍ ଇଟା ଲେଟ୍ ହେଇଗଲାନ, ନି ଉଠି ପାରଲି ବେଲେ ହେଟା ହେଥିର୍ ଲାଗି, ନାହେଲେ ଗାଧିକିରି ଆଏଲେ ଏକା ବନାସି ମୁଇଁ। ଆଜ୍ ଇଟା ବସେଇଦେସି ଆରୁ ଯିମି ଗାଧି ବୋଲଛେଁ। ଦେଖୁନ୍, ଇଟା ଭାଜୁଛେଁ ହେଟା। ଭଲ୍‌ସେ ଭାଜି ଯଦି ନି ହେଲା ବେଲେ ନିକେ କଞ୍ଚା କଞ୍ଚା ସ୍ମେଲ୍ ଆସ୍‌ବା, ହେଥିର୍ ଲାଗି ବନେ କରି ଟିକେ ହେଟା ଭାଜ୍‌ଲି। ଆର୍ କେନ୍ତା ଦିଶୁଛେ। ଆମର୍ ପ୍ରଜ୍ଞାଂଶୁ ନିକେ ବାନିସି ଚଟନିକେ, ପୁରା ବାନିବା ସେ, ଏନ୍ତାଟା ନି ଖାଏଁ ବୋଲବା। ତାର୍ ଲାଗି ନିକେ ଖାଲି ମୁଖଲିର ଚଟନି କରିଦେସୁଁ। ବାକି ଆଜ୍ କେନ୍ତା କରି ଯେ ଖାଏଲା। ଇଟା ଫେର୍ ମୁଇଁ ଖାପନିକେ ନି ନେଇଥାଇ ତାହେଲେ ଆଡ଼େ ବେଲେ ନେଇ ଆସିଛେଁ ଇଟା ଦେଖ। ତାର୍ ପରେ ଖାପିଦେମି ଆରୁ ଥରେ ହିଟେଇ ଦେମି ଆରୁ ଯିମି ଗାଧି ବୋଲଛେଁ। ଇଟା ଚଟନି ବି ହେଇଯିବା, ଭାଜି ହେଇ ଆସ୍‌ଲାନ। ଏନ୍ତା ଚଟନି ବନାଲେ ନିକେ ସୁଆଦ୍ କରୁଛେ ଇଟା, ସଭେ ପସନ୍ଦ କରିକିରି ଖାଏଲେ। ଏଥିରେ ଲିସିଙ୍ଗା ପତର୍ ବି ପକେଇଛେଁ। ଲିସିଙ୍ଗା ପତର୍ ଯେନ୍ ଚଟନି ମାନକେ ପକାଲେ ବି ଭଲ୍ ଲାଗ୍‌ସି, କହରିସି ଯେ ତାର୍ ଯେନ୍ ସେଣ୍ଟ ଆଏସି ନିକେ ବଢ଼ିଆଁ ଲାଗ୍‌ସି। ନାଇଁ, ନାଇଁ, ଆମେ ଆଗରୁ ଆନିଛୁଁ, ବାବୁକେ ଯେତେବେଲେ ନିକେ ସେ ଛୋଟ ଛୋଟ ହେଇକି। ହଏ, ହଏ। ହଁ, ହଁ। Body lotion. ହଏ। ଏଟା ତାମାନେ ଦିହି ମୁଡ୍ ଭଲ୍ ସଫା ରହେବାର୍ ଲାଗି ଏଟା ମାଖବାର୍ ଲାଗି। ହଏ, ଏଇଥିରଟା ନି ବଲି। ଇଟା ଆଗଲି ଆନିଥିଲୁ, ନି ଖୁଜେଇଥାଇ ଚାଲ୍ କାହାକେ ଆର୍। ଇନେ ମୁଇଁ ଫେର୍ ନିକେ ଇଟା ବନଉଛେଁ ଚଟନି, ଇଟା ଇଟଲି ଲାଗି ମୁଖଲିକେ ବାଟଲି, ତାର୍ ପରେ ସେଥି ପାତଲଘଣ୍ଟା ଦୁଇ ତିନିଟା ଦେଇ ଦେଇଛେଁ, ଆରୁ ସେଟାକେ ଲିସିଙ୍ଗା ପତର୍, ମିର୍ଚା, ତାର୍ ପରେ ହେଟା ଦେଇକିରି ତେଲ୍ ଦେଇକିରି ଭାଜୁଛେଁ। ଭାଜି ସାରିଲା ପରେ ହେଟା ନିକେ ଗୁଣ୍ଡ ମସଲା ମାନେ ଟିକେ ଜୟଗୁରୁ ମସଲା, ତାର୍ ପରେ ଯେ ଆର୍ ଗୁଟେ ଗରମ ମସଲା ଦେଇଦେଲି, ହେଟା ଟିକେ ଟିକେ ଆର୍ ନୁନ୍ ଦେଇଦେଲି। ଏନ୍ତା କଲେ ନିକେ ପୁରା ବଢ଼ିଆଁ ଲାଗ୍‌ସି ଚଟନି। କିଏ ରୁଷିଛେ ବେଟା? କିଏ ରେ? କାଁ ହେଲା ଯେ ସୁନା? କହ, କହ ଧନ। ସେମାନେ ଫୁକି ନି ଆଇବାର ଯେ। ହଁ। କାଣା ଖାଉଛେ ରେ ମୋ ଧନ ମାଲ? ଇଟଲି ଖାଉଛେ କେଁ ରେ? ଭଲ୍ ଲାଗ୍‌ଛେ ବେଟା ଚଟନି? ହଁ, ଚଟଣି ଭଲ୍ ଲାଗୁଛେ? ଗେଲ କରଛେ ଦାଦା, କିଛି ନି ତତେ, ଗେଲ କରଛେ। ଚଟନି ଭଲ୍ ଲାଗଲା? ଏନ୍ତାଟା ଏଥର କର୍ମା, ଖାଇବୁ। ଖା। ଏକ୍ସମାସ୍ ଛୁଟିରେ ଇଟା ପ୍ରିତେଶ ଆର୍ ଶ୍ୱେତା ଆସିଥିଲେ ଘରକେ, ବଏଲେ ମୋର୍ କାକା ଶଶୁରର୍ ପୁଅ ଝି ହେଟା, ସାନ୍ କାକା ଶଶୁରର୍ ତାକର୍ ପୁଅ ଆର୍ ତାକର୍ ଝି ନିକେ। ସେ ଶ୍ୱେତା ଯେନ୍ଟା ମୋର୍ ନନ୍ଦ ହେଟା ପଢୁଛନ୍ ବଲାଙ୍ଗୀରରେ ଓମେନ୍ସ କଲେଜରେ, ଆରୁ ପ୍ରିତେଶଟା ପଢୁଛନ୍ କୁକୁରମୁଡ଼ାରେ। ହେଟା ଆସିଥିଲେ ବେଲେ ନିକେ ନେଇ ଛାଡୁଛନ୍। ଦୁହି ଜଣ କାକି ଆର୍ କାକା କରି ହେଟା ଯଉଛନ୍। ବେଲେ ଶ୍ୱେତାକେ ଫେର୍ କେଭେ ଆସ୍ବ ନିନି ବୋଲୁଥିଲି ଯେ, ଫେର୍ ଯିବା କେତେ ମାସ୍ ଗଲା, 5 ମାସ୍ ପରେ ବୋଲୁଥିଲେ। ଏହେଦେ ଟାଇମ୍ ହେଇଗଲାନ, 12 ବାଜଲାନ, ଆର୍ ମୁଇଁ ସବୁ ରନ୍ଧା ବଢ଼ା ସାଏଲି, ଆର୍ ଇଟା ଇତାକେ ଧରିଛେଁ। ଆରୁ ପ୍ରଜ୍ଞାଂଶୁ ସିଆଡ଼େ କପଡ଼ା ଲତା ଚଉତୁଛେ। ମରିଗଲା। ଇନେ ଫେର୍ ଇଟା ନିକେ କାର୍ଡ଼ ଗୁଟେ ଆନିଦେଲେ, ବଏଲେ ହେଟା ପାଟନାଗଡ଼ନୁ ଆନିଦେଲେ ଯେ ମା ହେଟା ଦେଖଉଥିଲେ ଇଟା। ଆରୁ ଯେନ୍ କାର୍ଡ଼ ହେଇଛେ ହେଟା ଗୁଟେ ଡକ୍ଟର, ଆରୁ ବିହା ହେବା ବି ସେ ଡକ୍ଟରକେ, ବଏଲେ ହେଟା ଦେଖଉଥିଲେ ମତେ, କାର୍ଡ଼ ଆଦେ ଧର୍ ଦେଖ୍ ବୋଲୁଥିଲେ। ଇଟା ଟାଇମ୍ ହେଇଯାଇଥିଲାନ 10:30, ଆରୁ ନିକେ ଇଟା ଲୁଇସ୍ ଫେର୍ ଟାଏଟ୍ ପିଟଲେ ଆମର୍, ବଏଲେ ମୁଇଁ ଟାଏଟ୍‌କେ ସୁଇଚ୍ ଖାପି ଦେଇଥିଲି ଯେ ଅଡ଼ ବଏଲେ, କାଁ ହେଲା ବଏଲେ, ବଏଲେ ଚାହା ଟିକେ ବନେଇ ଦିଅ ବଏଲେ ହେଟା। ବଏଲେ ତାକର୍ ଲାଗି ଭାତ୍ ଭୁତା ସବୁ ରଖା ହେଇଥିଲା, ବାକି ସେମାନେ ଖାଇ ନି ପାରବାର୍, କାଁ କରବେ ହେଲେ। ଏତେ ତୁଡ଼େ ବାହାରିଛେ ସେ ମାତା ଯେ ନି କହନ, ହାତ୍ ଗୋଡ଼୍, ଦିହି ମୁଡ଼୍ ସବୁଆଡ଼େ, ମୁହେଁ କାନେ ପିଠି ଆଡ଼େ ସବୁଆଡ଼େ ପୁରା ବାହାରିଛେ। ଏଇଟା ଦେଖୁନ୍, ଘର୍ ଘୁରା ସବୁ ସଫା କରିକିରି, ଖାଇ ପିଇ କରି, ଖୁରି ଗିନା ମାଜିକରି, ଘର୍ ଦୁଆର୍ ଧୁଇସୁଁ, ହେଟା ଧୁଇଥିଲୁଁ, ଛାୟା ମାନେ ପୁଛିଥିଲୁନ। ଆର୍ ତାର୍ ପରେ ହେଟା ସେ ଭାତ୍ ଯେନ୍ ରଖା ହେଇଛେ, ସେଟା ନି ଖାନ ବଏଲେ ସେଟାକେ ଫିକିଦେମି। ଆରୁ ଏଇଟା ଚାହାକେ ଦେଇ ଦଉଛେଁ ହେଟା। ଆର୍ ଚାହାରେ ଅଦା ସର୍ ସର୍ କରି ଚାହା ବନେଇ ଦିଅ ବଏଲେ ଆର୍ କହେଲେ। ନି ଖାଇ ପାରବାର୍ କିଛି ବେଲେ ଏଇଟା ଟିକେ ଟିକେ ନ ତାକର୍ ଲାଗି ତୁନ୍ ଶାଗ୍ ହେଟା ରଖା ହେଇଥିଲା ଆର୍ ଭାତ୍ ଦାଏଲ୍ ରଖା ହେଇଥିଲା। ଏଇଟା ଦେଖୁନ୍, ବନେଇ ସାଇଲିନ, ଲାଲି ଚାହା ପିଇମି ବଏଲେ। ଆରୁ ଅଦା ପୁରା ଜହଟେ ଦେବ ବଏଲେ ଦେଇଥିଲି ଅଦା। ଏନ୍ତା ମାସେ ମାତା ନି ବାହାରନ୍ ବଲସନ୍, ବାକି ନିକେ ଇଟା ତ ଏସୁର୍ ଆମର୍ ଘରକେ ବିପଦ୍ ଏ। ଦେଖୁନ୍, ପହେଲା ତ ହେଲା ଆମର୍ ପ୍ରଜ୍ଞାଂଶୁ ବାବୁକେ, ତାର୍ ପରେ ହେଲା ଇଟା କେତେ 10-15 ଦିନ୍ ଗଲା ପରେ ଯାକ ଆମେ ଏକ୍ସମାସ୍ ଛୁଟିରେ ଗାଁ ଗଲୁ, ଆସ୍ଲୁ, ଆର୍ ତାର୍ ପରେ ଇଟା ନିକେ ଆମର୍ ବାବୁକେ ହେଲା, ପ୍ରିୟାଂଶୁକେ। ତାର୍ ପରେ ପ୍ରିୟାଂଶୁର୍ ପରେ ତାର୍ କାକାକେ, ଅଘା ପଛା ଦୁହି ଲୋକକେ ହେଲା ଯେ ଆମର୍ ବାବୁଟା ବି ବନେ ବାହାରିଥିଲା, ଆର୍ ଫୁକେଇ ଫୁକା ବଏଲୁ, ଆର୍ ଲୁଇସ୍‌ରଟା ପୁରା କେତନି କେତେ ବାହାରି ଯାଇଛେ। ଇନେ ଫେର୍ ନିକେ ଗିନା ଗୁଟେ ନେଇ ଆସ୍ଲି, ଇଟା ଚାହାକେ ଯାଏସିଁ ଢାପିଦେମି ବୋଲିକିରି, ଆର୍ ହେଟା ଥୁଇ ଦେଇଥ ଭଟେ ବଏଲେ ଯେ ହେଟା ଥୁଇଦେଲି। ଠିକ୍ ଅଛେ, ଆଜିର୍ ଭିଡ଼ିଓ ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍, ସେୟାର୍, ସବସ୍କ୍ରାଇବ୍ କରିଦେବେ। ଚ୍ୟାନେଲ୍‌ରେ ଯେନ୍ ମାନେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ ଆର୍ ପାଖେ ଥିସି ବେଲ୍ ଆଇକନ୍‌କେ ଦବେଇ ଦେବେ। ଠିକ୍ ଅଛେ, ଇ ଭିଡ଼ିଓକେ ଇନେ ରଖୁଛେଁ।